ଶୁଭ ସନ୍ଧ୍ୟା ବନ୍ଧୁଗଣ, ଆପଣମାନେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଦିଲୀପ କୁମାର ପ୍ରଧାନ ଓଡ଼ିଆ ବ୍ଲଗ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ମୋର୍ ସ୍ୱାଗତମ୍। ବନ୍ଧୁଗଣ, ଆମର୍ ଗାଁର ରଲିଆକେ ଇଟା ମୁଇଁ ବୁଲି ଆସିଥିଲି। ବେଲେ କମ୍ ହେବା, ସେନୁ ଗୋଡ଼ ହାତ ଟିକେ ଧୋଇଲି, ଆଉ ଟିକେ ସନ୍ଧ୍ୟାରେ ଟିକେ ବୁଲାବୁଲି କରି ଆସ୍ଲେ ଟିକେ ଭଲ୍ ଲାଗ୍ସି। ଆଉ ମୁଇଁ ସନ୍ଧ୍ୟାରେ ସକାଲେ ତ ସବୁଦିନ୍ ଆଏସି ସେ ନଲିଆ ନିକେ। ଆରୁ ଇଟା ଆମର୍ ଗାଁର ଧାନ୍ ଚାଷ୍, ଧାନ୍ ମାନେ ସବୁ ପାଚି ଗଲାନ। ଆଉ ଯେନ୍ଟା ଟିକେ ପଛେ ରୁଇଲାଟା ଟିକେ ଶାଗୁଆ ହେଇଛେ, ଆଉ ରୁଇଲାଟା ମାନେ କଲର୍ ପାଚି ଗଲାନ, ଲାଲ୍ ହେଇଗଲାନ। ବେଲେ ଇଟା ମୁଇଁ ଘରକେ ଇଟା ଯାଉଛେଁ। ବେଲେ ମୋର୍ ସାଙ୍ଗଟେ ମୋର୍ ମୋଟରସାଇକେଲ୍ ମାଗି ନେଇଥିଲା, ବେଲେ ଆନିକରି ଘରେ ଦେଇଥିବା। ଆଉ ଆଜିକାଲି ଯେନ୍ ହିସାବେ ପେଟ୍ରୋଲର ଦାମ୍ ବଢ଼ିଗଲାନ ଯେ ଅଡ଼ୁଆଟେ, ବ୍ୟାଙ୍କର ରେଟ୍ ଅଫ୍ ଇଣ୍ଟରେଷ୍ଟ ଯେନ୍ ହିସାବେ କମୁଛେ, ଆଉ ପେଟ୍ରୋଲଟା ଯେନ୍ ହିସାବେ ବଢ଼ୁଛେ ଯେ ଅଡ଼ୁଆଟେ। ବନ୍ଧୁଗଣ, ଆର୍ କିଛି ବରଷ୍ ଆମେ ଗଲା ପରେ ଦେଖ୍ମା ଯେ ବ୍ୟାଙ୍କରେ ଆମେ ଉଲ୍ଟିଆ ତାମାନେ ଇଣ୍ଟରେଷ୍ଟ ଦେମା ଆର୍ ପଇସା ରଖ୍ମା, ହେ ସିଷ୍ଟମ୍ ତାମାନେ ଲାଗୁ ହେଇଯିବା ମେତାର୍ ଲାଗୁଛେ ମୋର୍ ହିସାବେ। ବାବୁ, ଏ ଦେଖ ତ ବେଟା, ଏ ଦେଖ, ଏଇ, ଆ ଦେଖ, ଇଆଡ଼େ, ଇଆଡ଼େ, ଇଆଡ଼େ ଦେଖ। ଏ ବାବୁ। ଘରକେ ମୁଇଁ ଆସ୍ଲା ବେଲେ ଆମର୍ ବାବୁଟା, ଆମର୍ ବାବୁ ନିନି ମା'ଙ୍କ ସାଙ୍ଗେ ଡ୍ୟାନ୍ସ ମାରୁଥିଲା। ଆଉ ବନ୍ଧୁଗଣ, ଆଜିର ଇ ମୋର୍ ଛୋଟିଆ ଭିଡ଼ିଓଟି ଆପଣମାନଙ୍କୁ କେନ୍ତା ଲାଗ୍ଲା, କମେଣ୍ଟ ମାଧ୍ୟମରେ, ସନ୍ଧ୍ୟାର ଦୃଶ୍ୟ କେନ୍ତା ଲାଗ୍ଲା, କମେଣ୍ଟ ମାଧ୍ୟମରେ ଜଣାବେ। ରଖୁଛି ବନ୍ଧୁଗଣ, ଧନ୍ୟବାଦ।